ଓମ୍ ସାଇରାମ। ଆପଣ ସବକୁ ବ୍ଲେସିଂ ସାଇ ଚ୍ୟାନେଲର ଫେର୍ ଗୁଟେ ନୂଆ ଭିଡିଓକେ ମୁଇଁ ସ୍ୱାଗତ କରୁଛେଁ। ଆପଣ ସମସ୍ତେ ବ୍ଲେସିଂ ସାଇ ପରିବାରକେ ବହୁତ ପ୍ୟାର ଦଉଛନ୍, ଯେନ୍ଥିର୍ ଲାଗି ଆମର୍ ବ୍ଲେସିଂ ସାଇ ଚ୍ୟାନେଲଟା ଧୀରେ ଧୀରେ ବଢ଼ବାରେ ଲାଗିଛି। ଆପଣ ସମସ୍ତଙ୍କୁ ବହୁତ ଅନୁରୋଧ ଯେ ମୋର୍ ଚ୍ୟାନେଲକେ ଲାଇକ୍, କମେଣ୍ଟ, ସେୟାର କରୁନ୍ ଆଉ ବେଲ୍ ଆଇକନ୍‌କେ ବଜଉନ୍, ଯେନ୍ଥିର୍ ଲାଗି କି ଆପଣଙ୍କର ପାସ୍‌କେ ଇ ଚ୍ୟାନେଲର ପହେଲା ଭିଡିଓ ଯିବା। ଆମେ ଗଲା ଭିଡିଓରେ ବାବାଙ୍କର ବିଷୟରେ ଅନେକଟେ ଛୋଟମୋଟ କଥା ଜାନବାକେ ପାଏଲା। ଆଉ ସେନେ ମୁଇଁ କହିଥିଲି ଯେ ନେକ୍ସଟ ଗୁଟେ ଭିଡିଓଟେ ଆନମା, ସେ ଭିଡିଓରେ ଆମେ କେନ୍ତା କରି ଶିରିଡି ଯିମା ସେ ବିଷୟରେ ସବୁ କହେମି। ଆର୍ ଆଜି ମୁଇଁ ଏଇ ଭିଡିଓରେ, ଆପଣ ଅବଶ୍ୟ ଥମ୍ବନେଲରୁ ଜାନି ପାରଥିବେ ଯେ ଭିଡିଓରେ କାଣା ଅଛି। ଦେଖୁନ୍, ଆପଣଙ୍କୁ ଗୁଟେ କଥା ସବୁବେଲେ ମନେ ରଖୁନ୍ ଯେ ଯେକୌଣସି ବି ଧାମକେ ଆମେ ଯାଉଁ, ଜବ ତକ୍ ତାଙ୍କର ବୁଲାବା ନାଇଁ ଆବାର୍ ତକ୍ ଆମେ ସେନକେ କେଭେ ବି ଯାଇ ନାଇଁ ପାରୁ। ବାବାଙ୍କର ପାସ୍‌କେ ଯିବାକୁ ହେଲେ ବାବାଙ୍କର ବୁଲାବା ଆବାରଟା ବହୁତ ଜରୁରୀ। କିନ୍ତୁ ଫିର୍ ଭି ଆମେ ଆଜି ଜାନମା ଯେ ବାବାଙ୍କର ପାସ୍‌କେ ଆମେ କେନ୍ତା କରି ଯାଇ ପାରମା। ଦେଖୁନ୍, ଆମର୍ ଓଡ଼ିଶାରୁ ଟୋଟାଲ ଦୁଇଟା ଟ୍ରେନ୍ ଯାଉଛେ, ଗୁଟେ ହଉଛେ ହାୱଡ଼ା ଶିରିଡି ଆଉ ଗୁଟେ ହଉଛେ ପୁରୀ ଶିରିଡି। ଆପଣଙ୍କୁ ହାୱଡ଼ା ଶିରିଡି ରାଉରକେଲା ଦେଇକରି, ଝାରସୁଗୁଡ଼ା ଜଙ୍କସନ ଦେଇକରି ସେ ଡାଇରେକ୍ଟ ଯିବା ଶିରିଡି। ଆଉ ଆମର୍ ଓଡ଼ିଶାରୁ ଯେନ୍ଟା ବାହାରୁଛେ, ଡାଇରେକ୍ଟ ପୁରୀରୁ ସେ ଯାଉଛେ। ତ ବହୁତଟେ ଷ୍ଟେସନ ସେ କ୍ରସ୍ କରବା ଆମର୍ ଓଡ଼ିଶାର, ଯେନେ କି ଆମେ ଶିରିଡି ଯାଇ ପାରମା। ଯଦି ଡାଇରେକ୍ଟ ଟ୍ରେନରେ ଆପଣ ସିଟ୍ ଯଦି ନାଇଁ ପାଉଛନ୍, ତ ଶିରିଡିର ଦୁଇଟା ନିୟରେଷ୍ଟ ଷ୍ଟେସନ ଅଛି, ଗୁଟେ ହଉଛେ କୋପରଗାଁव ଆଉ ଗୁଟେ ହଉଛେ ମନମାଡ଼ ଜଙ୍କସନ। କୋପରଗାଁରୁ ଶିରିଡିର ଡିଷ୍ଟାନ୍ସ ହଉଛେ ଆପଣଙ୍କୁ 16 କିଲୋମିଟର, ଆଉ ମନମାଡ଼ ଜଙ୍କସନରୁ ଶିରିଡିର ଡିଷ୍ଟାନ୍ସ ହଉଛେ 56 କିଲୋମିଟର, ଯେନ୍ଟା କି ମନମାଡ଼ରୁ ଆପଣଙ୍କୁ ଘଣ୍ଟେ ଲାଗବା ଆଉ କୋପରଗାଁରୁ ଆପଣଙ୍କୁ ଅଧା ଘଣ୍ଟା ଲାଗବା। ଆପଣ ପହେଲା ଦେଖିବେ ଯେ ଟ୍ରେନ୍ କେନ୍‌କେ ସୁବିଧା ଅଛି ଯିବାର, ଆପଣ ସେନୁ ଟ୍ରେନ୍ ଧରିକରି ଶିରିଡିକେ ପହଞ୍ଚି ଯିବେ। ଶିରିଡିକେ ଯେତେବେଲେ ଆପଣ ପହଞ୍ଚି ଯିବେ, ତ ଗୁଟେ ଜାଗାକେ ଯଦି ଆମେ ପହଞ୍ଚି ଯିମା ବେଲେ ତ ନାଇଁ ହୁଏ। ସେନେ ଆମେ କାଣା କର୍ମା, କେନେ ରହମା, କାଣା ଖାଏମା, ସେଟା ହଉଛେ ମେନ୍ ଜିନିଷ୍। ଯେତେବେଲେ ଆପଣ ଶିରିଡି ଯିବାର ପ୍ଲାନ୍ କରୁଛନ୍, ସେତେବେଲେ ପହେଲା ଆପଣ ସାଇ ସଂସ୍ଥାନ ଟ୍ରଷ୍ଟର ୱେବସାଇଟ୍‌କେ ଯିବେ। ୱେବସାଇଟ୍‌କେ ଯେତେବେଲେ ଯିବେ, ସେନେ ଆପଣ ଟୋଟାଲ ଡିଟେଲ୍ସ ସେନୁ ବୁକିଂ କରିପାରିବେ, ଚାହେ ସେଟା ଦର୍ଶନ ହଉ, ପୂଜା ହଉ କି ଆପଣଙ୍କର ରୁମ୍ ବୁକିଂ ହଉ, ସବୁ ସେନେ ହେଇପାରବା। ଆପଣ ମୋବାଇଲରେ ପ୍ଲେ ଷ୍ଟୋରରୁ ଯାଇକରି ଗୁଟେ ଆପଟେ ଅଛେ ବାବାଙ୍କର ଟ୍ରଷ୍ଟର, ସେ ଆପ୍ ଡାଉନଲୋଡ କରିବେ, ଯେନ୍ଟା କି ଆପଣ ଦେଖିପାରୁଥିବେ ଏନ୍ତା ଗୁଟେ ଇଣ୍ଟରଫେସଟେ ଆଇବା। ଏନ୍ତା ସେ ଇଟା ହଉଛେ ଆପଣଙ୍କର ସେ ମନ୍ଦିରର ଲୋଗୋ, ଏନ୍ତା ଆପ୍ ଆଇବା। ଯେତେବେଲେ ଓପନ କରିବେ ଆପଣ, ଗୁଟେ ଏନ୍ତା ଇଣ୍ଟରଫେସ ଆଇବା, ଯେନ୍ତା କି ଆପଣ ସେନକେ ଏଣ୍ଟ୍ରି କରିବେ। ସେନକେ ଆପଣ ଏଣ୍ଟ୍ରି କଲା ପରେ ଆପଣଙ୍କ ନିଜର ମୋବାଇଲ ନମ୍ବର ଦେବେ, ଗୁଟେ OTPଟେ ଆପଣଙ୍କର ମୋବାଇଲ ନମ୍ବରକେ ଯିବା, ସେ ମୋବାଇଲ ନମ୍ବରରୁ ଆପଣ ସେଟାକେ ଓପନ କରିପାରିବେ। ଓପନ କଲା ପରେ ଆପଣ ଆପଣଙ୍କ ଟୋଟାଲ ଡିଟେଲ୍ସ, ଆଧାର କାର୍ଡ ହଉ, ପାନ କାର୍ଡ ହଉ, ଆପଣଙ୍କର ଯେକୌଣସି ID proof ଅଛେ, ଆପଣ ସେନେ ଆପଣଙ୍କ ଟୋଟାଲ ଡିଟେଲ୍ସ ଦେଇକରି ସେନେ ଗୁଟେ IDଟେ ଜେନେରେଟ କରିବେ। ID generate କଲା ପରେ ସେନେ ଆପଣ ଅଲ୍ ଥିଙ୍ଗସ୍ ସେନେ ଆପଣ ବୁକିଂ କରିପାରିବେ। ସବୁ ଜିନିଷ ସେନେ ଆପଣ ବୁକିଂ କଲା ପରେ ଆପଣ ଜାନବେ ଯେ ସେନେ କେନ୍ କେନ୍ ସୁବିଧା ଅଛି। ଆପଣ ଆଜିକାଲି ଆପଣଙ୍କୁ ଅନଲାଇନ ହିଁ ସବୁ ବୁକିଂ କରବାକେ ପଡୁଛେ। ଆଗ କାଣା ଥିଲା, ଆପଣ ସେନକେ ଗଲେ ଆପଣଙ୍କୁ ଡାଇରେକ୍ଟ ଅଫଲାଇନ ବି ରୁମ୍ ଦେଇ ଦଉଥିଲେ, କିନ୍ତୁ ଆଜକାଲ ଆପଣଙ୍କୁ ଅନଲାଇନ ବୁକିଂ କରବାକେ ପଡସି ରୁମ୍। ଆପଣ ଯେତେବେଲେ ସେନକେ ପଲେଇ ଯିବେ, ଆପଣ ଗୁଟେ ପ୍ରିଣ୍ଟଟେ କାଢିଥିବେ ଅନଲାଇନ ବୁକିଂର, ସେନେ ଆପଣ ଜାନବେ ଯେ କେନ୍ତା କରି ବୁକିଂ ହେଇଛେ ଆଉ ସେମାନେ ଆପଣଙ୍କୁ ରୁମ୍ ଦେବେ। ରୁମ୍ ଆପଣ ପାଇଗଲା ପରେ ଚାବି ନେବେ, ଫ୍ରେଶ ହେବେ ଆରୁ ଆପଣ ବାବାଙ୍କୁ ଦର୍ଶନ କରି ଯିବା ଲାଗି ଯିବେ। ଆପଣ ଭାବୁଥିବେ, ଆମେ ତ ଅନଲାଇନ ବୁକିଂ କରମୁ, ସେ ଜାଗା ତ ଆମେ ଦେଖବାର ନାଇଁ, କେନ୍ତା ଥିବା? କିନ୍ତୁ ଆପଣ ଗୁଟେ କଥା ମାନୁନ୍ ଯେ ଆପଣ ବାବାଙ୍କର ପାସ୍‌କେ ଯାଉଛନ୍। ହେନ ରୁମ୍ ପ୍ରତ୍ୟେକ ଜିନିଷ ଏତେ ସଫା ଥିସି, ଆପଣ କେନେ ଗୁଟେ ଧୁଇଲଟେ ବି ନାଇଁ ପାନ୍। ବହୁତ ସଫା ସୁତର ଥିସି ସେ ରୁମ୍ ମାନେ। ଏତେ ସୁନ୍ଦର ଯେ ଆପଣଙ୍କ ଫାଇଭ ଷ୍ଟାର ଲଜ୍ ମାନେ ବି ଏତେ ସଫା ନାଇଁ ଥାଏ। ବହୁତ ସୁନ୍ଦର ସେ ରୁମ୍। ବାବାଙ୍କର ଆଶୀର୍ବାଦରୁ, ବାବାଙ୍କୁ ଡୋନେସନ କଲା ଥ୍ରୋରୁ ବହୁତଟେ ସେନେ ରୁମ୍ ମାନେ ବହୁତ ସୁନ୍ଦର ସୁନ୍ଦର କରି ବନିଛେ। ଆପଣ AC ବି ବୁକିଂ କରିପାରିବେ, ନନ୍ AC ବି ବୁକିଂ କରିପାରିବେ। ଆପଣ ସେନୁ ଆପଣ ଯେନ୍ ଆଶ୍ରମରେ ରହୁଛନ୍, ବାବାଙ୍କର ଟ୍ରଷ୍ଟ ଆଡୁ ପାଞ୍ଚଟା ଆଶ୍ରମ ଅଛେ, ଆପଣଙ୍କୁ ଯେନ୍ ଭେକେନ୍ସି ଥିବା, ସେନେ ଆପଣଙ୍କୁ ରୁମଟା ମିଲିଯିବା। ସେଇନୁ ଡାଇରେକ୍ଟ ବସ୍ ଆପଣଙ୍କୁ ବାବାଙ୍କୁ ଦର୍ଶନ କରବା ଲାଗି ସବୁବେଳେ ବସ୍ ଲାଗିଛେ। ଆଉ ଯେତେବେଲେ ଆପଣ ସେନେ ଥିବେ, ସେନେ ଫ୍ରିରେ ଆପଣଙ୍କୁ ଖାଇବାକେ ମିଲିଯିବା ସେ ରୁମରେ, କିନ୍ତୁ ଆପଣଙ୍କୁ ଚାହା, କଫି, ବ୍ରେକଫାଷ୍ଟ ସବୁ ସେନେ ବହୁତ କମ୍ କମ୍ ଦାମରେ ମିଲସି, ଯେନ୍ଟା କି ଆପଣ ବହୁତ ଆନନ୍ଦରେ ଖାଇବେ। ଖାଇକରି ଫ୍ରେଶ ହେଲା ପରେ ଆପଣ ବାବାଙ୍କୁ ଦର୍ଶନ କରବା ଲାଗି ଯିବେ। ଆପଣ ବସ୍‌ରେ ଯିବେ, ସେନେ ଶିରିଡି ସାଇ ସଂସ୍ଥାନ ଟ୍ରଷ୍ଟର ବସ୍ ମାନେ ଡାଇରେକ୍ଟ ଅଛେ, ଆପଣ ମନ୍ଦିରକେ ଯିବେ। ମନ୍ଦିରକେ ଯିବେ, ମନ୍ଦିରକେ ଗଲା ପରେ ଆପଣ ଯଦି ଦର୍ଶନ ବୁକିଂ କରିଛନ୍, ତ ଆପଣଙ୍କୁ 6 ନମ୍ବର ଗେଟ୍‌ରୁ ଏଣ୍ଟ୍ରି ମିଲବା। ଯଦି ଆପଣ ବୁକିଂ ନେଇ କରି ଆର୍ ଫ୍ରି ଯଦି ଯିବାକେ ଚାହୁଁଛନ୍, ତ 7, 8 ନମ୍ବର ଗେଟ୍‌ରୁ ଆପଣଙ୍କୁ ଯିବାକେ ପଡବା। 2 ନମ୍ବର ଗେଟ୍‌ରୁ ସିନିୟର ସିଟିଜେନ ମାନେ ଯାଇ ପାରସନ୍, ଆଉ 3 ନମ୍ବର ଗେଟ୍ ହଉଛେ ସେନ ଲୋକାଲ ଲୋକମାନକୁ ଆଇଡି ପ୍ରୁଫ ଦେଖିକରି ସେନର୍ CISF ମାନେ ସେନକେ ଢୁକି ଦେସନ୍। ବାବାଙ୍କୁ ଦର୍ଶନ ଯେତେବେଲେ ଆପଣ କରବେ, ଆପଣଙ୍କୁ ଏତେ ମଜା ଲାଗବା, ଏତେ ଖୁସି ଲାଗବା, ଆର୍ ଏତେ ଗୁଟେ ଆଧ୍ୟାତ୍ମିକ ଭାବ ଆସବା ଆପଣଙ୍କର ମନେ ଯେ ଆପଣ ଭାବି ନି ପାରନ୍ ଯେ ମୁଇଁ ଗୁଟେ ମାନେ ସ୍ୱର୍ଗ ଜି ଥାଉ ଥାଉ ମୁଇଁ ଗୁଟେ ସ୍ୱର୍ଗକେ ଦର୍ଶନ କରୁଛେଁ। ବାବା ଏତେ ସୁନ୍ଦର, ଏତେ ସୁନ୍ଦର, ଯେତେବେଲେ ଆପଣ ଦେଖିବେ ବାବାଙ୍କୁ ଲାଇଭ, ଏତେ ମଜା ଲାଗବା, ଏତେ ସୁନ୍ଦର, ଏତେ ଆପଣ ମାନେ ଭାବ ବିହ୍ୱଳ ହେଇଯିବେ ଆପଣ ବାବାଙ୍କୁ ଯେତେବେଲେ ଦେଖିବେ। ବାବାଙ୍କୁ ଦର୍ଶନ କରିବେ, ଦର୍ଶନ କଲା ପରେ ଆପଣ ସେନେ ଥରେ ମନ୍ଦିର ଚାରିଆଡ଼େ ବୁଲବେ। ଇଟା ହଉଛେ ଆମର୍ ଶିରିଡି ଯିବାର ଫାର୍ଷ୍ଟ ଭିଡିଓ। ଇତାର ସେକେଣ୍ଡ ଭିଡିଓ ଆସବା, ସେନେ ବି ଆମେ ଡିଟେଲ୍ସ ଜାନମା। ଆପଣ ବହୁତ ପ୍ରେମ ଦଉ ଏଇ ଚ୍ୟାନେଲକେ, ଯେନ୍ତିର ମାଧ୍ୟମରେ ଆମେ ଅନେକଟେ କଥା ଜାନି ପାରମା। ସାଇରାମ।